ଜୟ ମା ସମଲେଶ୍ୱରୀ। ୱେଲକମ୍ ସମସ୍ତଙ୍କୁ ରାନୀ ଡଲି ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଚାଲୁନ୍, ଆଜି ଆମେ ଦେଖମା ଗୋଟେ ଛୋଟିଆ ମିନି ବ୍ଲଗ୍। ସ୍ୱାସ୍ଥ୍ୟ ହିଁ ସମ୍ପଦ। ତ ଆଜି ଆମେ ନେଚୁରାଲ୍ ଗୋଟେ ବଗିଚାକେ ଯାଇକରି ଦେଖୁଁ। ଆମର୍ ବାରି ବଗିଚା ଏ, ସେଠାନେ ନେଚୁରାଲ୍‌ରେ କାଣା କାଣା ହେଇଛେ, ଆଉ ସେ ଜିନିଷ୍ ମାନେ ଖାଇଲେ ଆମର୍ ଦେହର୍ ଲାଗି ବହୁତ ଉପକାରୀ ଏ, ଯେନ୍ଟାକି ଆମେ ମାର୍କେଟରେ, ବଜାରରେ କିଣିକି ଖାଉଛୁଁ, ସେଟା କେମିକାଲ୍ ଯୁକ୍ତ ଏ ବୋଲି ତ ସମସ୍ତେ ଆମେ ଜାନୁଛୁଁ। ଆଉ ଆମର୍ ଦେହେ, ଆମର୍ ଶରୀରଟା ଯେନ୍ତା ଜିନିଷ୍ ଖାଏମା, ସେନ୍ତା ହିଁ ପାଏମା। ତ ଦେଖୁନ୍, ନେଚୁରାଲ୍ ମାଏଟ୍ ଖତରେ ତିଆରି କରିଥିବା ଜିନିଷ୍ ଖାଇଲେ ଦେହ ଭଲ୍ ରହେବା, ତାର୍ ସାଙ୍ଗେ ସାଙ୍ଗେ ମନ୍ ଶାନ୍ତ ରହେବା, ଦେହ ସୁସ୍ଥ ରହେବା। ଆଉ ଯେତେ କେମିକାଲ୍‌ଟା ଖାଉଛୁଁ ତ ସମସ୍ତେ ଜାନୁଛନ୍। ମଣିଷ ଜୀବନରେ ଦେଖୁନ୍ କେତେ ପରିଶ୍ରମ କରୁଛନ୍ ଟଙ୍କା ଦୁଇଟା କମାବାର୍ ଲାଗି, କିନ୍ତୁ ସେଇ ଟଙ୍କାଟା ଆମେ କେମିକାଲ୍ କିଣିକିରି ଖାଉଛୁଁ। ଆଉ ସେ କେମିକାଲ୍ ଖାଇକିରି ଦେହେ ଖରାପ୍ କରିକିରି ଫେର୍ ଟଙ୍କା ଦେଇକିରି ଭଲ୍ ହଉଛୁଁ, ଯେନ୍ଟାକି ବହୁତ ବେମାର୍, ବହୁତ ଅସୁବିଧା ହଉଛେ। ତ ଦେଖୁନ୍, ଆମର୍ ବାରିରେ ଆଜି ଆମେ କେତେ ମୁଇଁ ଶାଗ୍ ପାଇଛେଁ। ଇଟା ମୋର୍ ଫେଭରାଇଟ୍ ଶାଗ୍ ଏ। ଏଇ ଶାଗ୍‌ର ମୁଇଁ ଚାରା ଝାରସୁଗୁଡ଼ାରୁ ଆନିଥିଲି। ଦେଖୁନ୍, ଆଜି ଶାଗ୍ ମିଲିଗଲା ବାରିରୁ, ପୁରା ନେଚୁରାଲ୍। ଏଥିରେ କିଛି ସାର୍, କେମିକାଲ୍ କିଛି ନି ଦେଇ, ପୋକ୍ ବି କିଛି ନି ହେଇଥି, ପୁରା ଭଲ୍ ହିଁ ଥିଲା। ତ ଶାଗ୍, ବାଇଗନ୍, କୁନ୍ଦୁରି ଆଉ ଭେଣ୍ଡି କି ପାଇଥିଲି ମୁଇଁ, ତାପରେ କର୍ଲା ବି ଥିଲା। ତ ଏତ୍କି ଜିନିଷ୍ ଗୁଟେ ଫ୍ୟାମିଲିକେ ବହୁତ ବଢ଼ିଆ ଗୁଟେ ଦିନରେ ଆମେ ଖାଇ ପାର୍ମା। ବହୁତ ଭଲ୍ ଜିନିଷ୍ ଏ। ତ ଦେଖୁନ୍, କେବେ ମୁଇଁ ଭାବି ନି ଥାଇ ଯେ ଆମର୍ ବାରିରେ ଏତେ ଜିନିଷ୍ ଥିବା ବୋଲିକିରି। ମୁଇଁ କେବେ ଯାଉ ନି ଥାଇ ବାରିଆଡ଼େ, ଆଜି ଯେଇ ଦେଖିଲି। ତ ମୁଇଁ ଆଜିରେ ଏତେ ଖୁସି ଯେ କିଛି କହି ବି ନାଇଁ ପାରେ ସମସ୍ତଙ୍କୁ, ମୁଇଁ ବହୁତ ଖୁସି। ଆଜିର ମିନି ବ୍ଲଗ୍ କେନ୍ତା ଲାଗଲା, କମେଣ୍ଟରେ ଜଣାବେ। ସମସ୍ତଙ୍କୁ ଧନ୍ୟବାଦ।